ହାଏ ଫ୍ରେଣ୍ଡସ୍, ଇ ଆଜିର୍ ଫାର୍ଷ୍ଟ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ। ଆଉ ଇଟା ଭିଉ ଦେଖ, ଇଟା ମୋର୍ ମା ପିତାଲୁ କନ୍ଦା କୁଡୁଛେ, ଆଉ ଇଟା କେନ୍ତା କରିକରି ଖାଏସନ୍, ଭିଡିଓଟା ଲାଷ୍ଟ ଯାଏ ଦେଖ। ଆଉ ଫ୍ରେଣ୍ଡସ୍, ମଚ୍ଛର୍ ତ ଯେନ୍ ଚାବୁଛନ୍ ନା, ମୁସ୍କିଲ୍ ହେ। ଇଟା ଜଙ୍ଗଲେ ବି ମିଲସି, ବାକି ଇଟା ଜଗା ହେଇଥିଲା ଜଙ୍ଗଲନୁ କନ୍ଦାକେ ଆନିକରି, ଇଟା ଘରବାରି ଜଗା ହେଇଥିଲା, ଆଉ ଇଟା ଘରବାରି କୁଡ଼ା ହଉଛେ। ଆଦେ ଗୁଟେ, ଆଦେ ଗୁଟେ, ଆଦେ ଏଟା ହେଇଗଲା। ଗୁଟେ ଗୁଟେ ଥି। ତ ନେଇକରି ଯିମା। ତାକେ ଧୁଇ ଦେମା ଏଖନ୍। ତ କନ୍ଦାଟା ଛାଛଲା ପରେ ଏନ୍ତା ବଟା ଦିଶୁଛେ ଇଟା, ଦେଖିପାରୁଥିବ। ଆଉ ବତରେଲା ପାଏନ୍ଥି ପୁରା ରାତ୍ ଗୁଟେ, ଆଉ ତାର୍ପରେ ସିଝେଇ କରି ଖାଇ ହେବା। ତ ଆଗର୍ ଯୁଗର୍ ଲୋକ୍ ଇଟା ଖାଉଥିଲେ, ଆଉ ତାକର୍ ତାକତ୍ ବି ପୁରା ରହୁଥିଲା, ଆଉ ତାକେ କିଛି ରୋଗ୍ ବେମାର୍ ନାଇଁ ଧରୁଥିଲା, ଏନ୍ତା ଜିନିଷ୍ ମାନେ ଖାଉଥିଲେ। ଆଉ ଏଖେନ୍ ତ ସାର୍ ଖାଇକରି, ମେଡିସିନ୍ ଖାଇକରି ଲୋକମାନେ କେନେ ବେଶୀ ଦିନ ତିଷ୍ଠି ନି ପାରବାର୍, ଆଉ ବହୁତ ରୋଗ୍ ବେମାର୍ ବି ଧରୁଛେ। ଫାଇନାଲି ଇଟା ପନଖିତି କଟା ହେଇଗଲା, ଇଟା କଟା ହଉଛେ। ଏନ୍ତା ପାତଲା ପାତଲା କାଟଲେ କାଣା ହେସି, ଇଟା ବେଶୀ ପିତା ନି ଲାଗେ। ଆଉ ଯଦି ମୁଟା ଯଦି କାଟିଦେଲେ ସେଟା ଖାଇ ନି ହୁଏ, ସେଟା ବହୁତ ଜୋର ପିତା ଲାଗ୍ବା। ଫାଇନାଲି କଟା ସରିଗଲା, ଆଉ ଆଦେ ଏତ୍କି ହେଇଛେ। ଇଟା ଆନିକିରି ତସଲାଥି ପାନି ଟିକେ ଭରିକରି ଇଟା କନ୍ଦାକେ ଆନିକିରି ମୋର୍ ମା ବତରେଇ ଦେଇଛେ ଇଟା, ଦେଖିପାରୁଥିବ। ପାଏନ୍ ନୁ ଇଟା ଛାନିକିରି ସିଝେଇ ଦେଇଛେ। ଆଉ ନେଇକିରି ଖାଇଦେଲା ନା, ମୁଇଁ ଏଖେନ୍ ଖାଇବି। ବଢ଼ିଆ ଲାଗୁଛେ। ଏନ୍ତା ସମସ୍ତେ ଖାଇବାର୍ କଥା। ଇଟା ଭଲ୍ ଜିନିଷ୍ ଏ, ବିନା ସାର୍, ବିନା ମେଡିସିନ୍‌ର ଜଙ୍ଗଲର ଜିନିଷ୍ ଏଇଟା।